ନିଜ ଶରୀରଠାରୁ ଅଧିକ ନିଜର ଶବ୍ଦ ଓ ବ୍ୟବହାରକୁ ସୁନ୍ଦର ରଖନ୍ତୁ, କାରଣ ଲୋକମାନେ ଆପଣଙ୍କ ଚେହେରା ଭୁଲି ଯାଇ ପାରନ୍ତି, କିନ୍ତୁ ଶବ୍ଦ ଓ ବ୍ୟବହାରକୁ ସବୁଦିନ ପାଇଁ ମନେ ରଖିଥାନ୍ତି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଯେନ୍ତା ଜାଣିଛନ୍, ମଙ୍ଗଳବାର ହେଇଗଲାନ। ଏଇଟା ମୁଇଁ ମହାପ୍ରଭୁ ଘରେ ଅଛେଁ, ପୂଜା ସାରିଲିନ, ମଙ୍ଗଳବାର ବହି ପଢ଼ି ସାରିଲିନ। ଏଇଟା ଦେଖୁନ୍, ଝୁଣା ଝୁଣି ସବୁ ଦିଆ ସରଲାନ। ଏବେ ଉପର ଯିମା। ଉପରକେ ଯିବା ଆଗରୁ ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି। ଆପଣଙ୍କ ସାଙ୍ଗେ କଥା ହେଇ ଦଉଛେ। ଆଜି ବହୁତ ଥଣ୍ଡା ଲାଗୁଛେ ସକାଳୁ। ଉପରର କବାଟ ଟିକେ ଖୋଲି ଦେଇଥିଲେ, ଆମର ପଛିକେ ଉପରର କବାଟ ଖୋଲିଲେ କେତେ କେତେ ପବନ ଆଏସି। ଏତେ ଥଣ୍ଡା ଲାଗଲା ଯେ ନି କହନ, ବହୁତ ଥଣ୍ଡା ଲାଗଲା। ଆଉ ଏଇଟା ଉପର ଯିମା, ମୁଇଁ ବହି ବୁହା ସବୁ ସାରିଲିନ, ପୂଜା ବି ସରଲାନ, ଆଲତି ଉତା ସବୁ ଦିଆ ସରଲାନ। ମୋର୍ ଶାଶୁର ଦିହ ଟିକେ ଭଲ୍ ନାଇନ, ଭଲ୍ ନାଇନ ବୋଇଲେ କାଲି ଠାନୁ ଟିକେ ଫେର୍ ସେଁ ସେଁ ହଉଛନ୍। ଆଉ ଯାଇଛନ୍ ସେ ବାଥରୁମ୍, ହେଟା ତାଙ୍କୁ ଗାଲ ଲାଗୁଥିଲେ। ଏବେ କିଛି ନାଇଁ ହେଲେ ବ୍ରଶଟେ କରିକି ତମେ ଖାନା ଖ ଟାଇମ୍କେ ଟାଇମ୍ ବୋଲି ହେଟା କହୁଥିଲି, ହେଥିଲାଗି ମୋର୍ ଟିକେ ଲେଟ୍ ହେଇଗଲା ବହି ପଢୁ ପଢୁ। ଆଉ ସେ ବାଥରୁମ୍ ଯାଇଛନ୍, ଆପଣଙ୍କୁ ଦିନେ ଫେର୍ ଭେଟାବି ତାଙ୍କୁ। ଠିକ୍ ଅଛେ, ମୁଇଁ ଉପର ଯାଉଛେଁ, କାଣା କାଣା ରାନ୍ଧମା ଫେର୍ ଦେଖମା। ଚାଲୁନ୍ ଆଇତ। ମୋର୍ ଶାଶୁକେ ଆଉ ଦିନେ ଆପଣମାନଙ୍କୁ ମୁଇଁ ଭେଟାବି ସିଓର। ସେ ଏବେ ବାଥରୁମ୍ ଯାଇଛନ୍, ନାଇନ। ଆଉ ମୁଇଁ ଉପର ଯାଉଛେଁ, କାଣା କାଣା ରାନ୍ଧମା, କାଣା କାଣା ନାଇଁ, ଚାଲୁନ୍ ଦେଖମା। ଆଉ ରେସିପି ମାନେ ତ କେତେଟା ମୋର୍ ପାଖେ ଅଛେ, ମୁଇଁ ଦେଇ ବି ନାଇଁ ପାରବାର୍, କାଁ ଯେ ବ୍ଲଗ ମାନେ ବହୁତ ଲମ୍ବା ହେଇଯାଉଛେ। ଆଉ ଫେର୍ ବି ଚେଷ୍ଟା କରବି ଆପଣମାନଙ୍କୁ ରେସିପି ଦେଖାବାର୍ ଲାଗି। ଚାଲୁନ୍ ଉପର ଯିମା, କଥା ହେଇକିନା ବହୁତ ଲମ୍ବାମା ନାଇଁ, ଆଉ କାମ ଫେର୍ ଚାଲୁନ୍ କର୍ମା ନା। ଦେଖୁନ୍, ଆଜି ସକାଳୁ ତ୍ରିଜଟା ପୂଜା ହେଇଥିଲା, ତା ସାମଗ୍ରୀ ସବୁ ରଖା ହେଇଛେ। ଏଦେ ନେଇକି ଯିମା, ତୁଳସୀ ଗଛ ପାଖେ ପୂଜା କର୍ମା। ଏଟା ମହାପ୍ରଭୁ ପୂଜା ସରଲାନ। ତ୍ରିଜଟା ପୂଜାଟା ଉଜଲ ହେଲା ପରେ କରସନ୍, ଖରା ହେଲା ବେଲକେ ସକାଳୁ। ଆର ଦିନ, ଯେନ୍ ଦିନ ପୁନି ଥିସି, ଆର ଦିନ ସେଟା କରସନ୍। କାର୍ତ୍ତିକ ମାସ ଯାକ ଅନ୍ଧାରୁ ଗାଧେଇସନ୍, ଏଟା ଖରା ହେଲେ ଯାଇକିରି ଗାଧସନ୍। ଖରା ହେଲେ ଯାଇକିରି ଗାଧିକିନା ଏଟା ତୁଳସୀ ଗଛ ଏନ୍ତା ପୂଜା କରାଯାଏସି। ଚୁଡ଼ି, ସିନ୍ଦୁର, ହଲ୍ଦି, ତେଲ ହଲ୍ଦି ଦେଇକିନା, ଭୋଗ ରାଗ ଲଗେଇକିନା ସବୁ ପୂଜା ହେସି। ଏନ୍ତା ଆପଣମାନଙ୍କର କିଏ କିଏ କରସନ୍, ମତେ ବତାବେ। ଏନ୍ତା ତ ମୁଇଁ ବିହା ହେଲା ଦିନୁ ଏନ୍ତା ମୋର୍ ଶାଶୁ କରୁଛନ୍, ଆମେ ଦେଖି ଆସୁଛୁଁ, ଆମେ ବି କରସୁଁ ସେଟାକେ ଏନ୍ତା ପୂଜା। ଆଉ ପ୍ରାୟ ସମସ୍ତେ କରସନ୍। ଉଖୁଡ଼ା ଭୋଗ ଲଗା ହଉଛେ ଦେଖୁନ୍, ସବୁ ଅର୍ପଣ କରାହେସି ତାଙ୍କୁ କହୁନ୍ ତ, ଲିଆ ଦିଆ ହେସି କହୁନ୍ ତ। ଆଉ ଏଇଟା ତୁଳସୀ ଗଛେ, ମୁଇଁ ଏନ୍ତା ତୁଳସୀ ଗଛେ କପଡ଼ା ଗୋଟେ ବାନ୍ଧି ଦେଇଛେଁ। ଇ ରେସିପିଟା ଦେଖୁନ୍, ସ୍ମିତା କରିକି ପଠେଇଥିଲା, ମୁଇଁ ଏଇଟା ବତାମି ଆପଣଙ୍କୁ, ଚାଲୁନ୍। ଦେଖୁନ୍, ଏଟା ପନିର ନେଇଯିମା, ପନିରରେ ଲୁଣ ଦେଇକିରି ହଲ୍ଦି ଟିକେ ଦେମା, ଲଙ୍କା ଗୁଣ୍ଡ ଦେମା, ଆଉ ଲେମ୍ବୁ ଚିପି ଦେମା ସେଥିରେ, ଆଉ ତାକେ ଗୁଲେଇକିନା ଟିକେ ବେଲ୍ ଛାଡ଼ିଦେମା। ଆଉ ତାପରେ ତାକେ ଫ୍ରାଏ କର୍ମା, ତେଲ ଥି କଢ଼େଇରେ ବସେଇଦେମା। ସିମଲା ମିର୍ଚ ଆଉ ପିଆଜ ସେଥିରେ କାଟି ଦେଇଥିମା, ଅଲଗା କାଟିକି ରଖିଥିମା, ସବୁକେ ଆମେ ଫ୍ରାଏ କର୍ମା। ଦେଖୁନ୍, ଏଇଟା ଆଘ ପନିରକେ ଫ୍ରାଏ କରିଦେଲା, ଯେନ୍ଟା ଗୁଲେଇକି ରଖିଥିଲା, ତାପରେ ସିମଲା ମିର୍ଚକେ ଫ୍ରାଏ କରିଦେମା। ଏଇଟା ପନିରର ଗୋଟେ ଡିଶ୍ଟେ, ଭଲ୍ ଲାଗ୍ବା ଆପଣମାନଙ୍କୁ। ସେ କେଭୁ ଦେଇଥିଲା, ମୁଇଁ ଦେଇ ନାଇଁ ପାରୁଥିଲି ଆପଣମାନଙ୍କୁ, ଏଇଟା ଆଜି ଦେଇଛେଁ। ଏଇଟା ସବୁକେ ଏନ୍ତା ଫ୍ରାଏ କରିଦେଲା ପରେ ଆଉ କଢ଼େଇରେ ତେଲ ଦେଇଦେମା ସେଥିରେ। ଆଉ ଏନ୍ତା ଗରମ ମସଲା ଦେଖୁନ୍, କାଣା କାଣା ନେଇଛେ ହେନ୍ତା ଆପଣମାନେ ବି ନେବେ। ତେଜପତ୍ର ଏନ୍ତା ପକେଇଦେବେ ଆଉ ଗରମ ମସଲାକେ ତେଲ ଥି ଦେଇକିନା ପିଆଜ ଦେଇଦେମା ଏନ୍ତା ଟିକେ କାଟିକିରି ପତଲା ପତଲା, ଆଉ ତାକେ ଫ୍ରାଏ କର୍ମା, ଭାଜ୍ମା କହୁନ୍ ତ, ଲାଲ୍ କିରି ଭାଜିଦେମା ତାକେ। ଆଉ ସେଥିରେ ଟମାଟୋ ଦେଇଦେମା। ଟମାଟୋ ଦେଲା ପରେ ଅଦା ରସୁଣ ପେଷ୍ଟ ଦେଇଦେମା। ଦେଖୁନ୍, ଆଉ ସେଥିରେ ଦହି ଟିକେ ଦେଇଦେମା। ଦହି ଦେଇକିନା ଭଲସେ ମିଶେଇଦେମା। ଆଉ ଯେନ୍ତା ଲୁଣ ଲାଗ୍ବା ଟିକେ ଲୁଣ ଦେଇଦେମା, ଲଙ୍କା ଗୁଣ୍ଡ ଆଉ ମସଲା ଗୁଣ୍ଡ ସବୁଟା ଟିକେ ଟିକେ ଦେଇଦେମା ଆଉ ଭଲସେ ମିଶେଇଦେମା। ଆପଣମାନେ ଚାହିଁଲେ ପନିର ମସଲା ବି ପକେଇ ପାରବେ। ଆଉ ସବୁକେ ଏନ୍ତା ବି କଲେ ଛୁଆମାନେ ବହୁତ ସଉକିରେ ଖାଇବେ। ଆଉ ଲାଷ୍ଟରେ ସସ୍ ଟିକେ ଦେଇଦେମା। ସସ୍ ଦେଲା ପରେ ଯେନ୍ଟା ଆମେ ଛାନିକି ରଖିଥିମା, ସେ ମସଲାରେ ସେଟାକେ ମିଶେଇଦେମା। ମିଶେଇକିରି ଏନ୍ତାକରି ଭଲସେ ଘାଣ୍ଟି ଦେମା। ଲାଷ୍ଟରେ ଦେଖୁନ୍, ଇଟା ସେ କ୍ଷୀର, ଯେନ୍ଟା ଆମର୍ ସର ନାଇଁ ଥିସି, ସେ ସରକେ କ୍ଷୀର ଟିକେ ସାଙ୍ଗେ ଉପରୁ ଉପରୁ କାଢ଼ିକିନା ଦେଇଦେମା ଆଉ ଭଲସେ ମିଶେଇଦେମା। ଆଉ ଉପରେ କସ୍ତୁରୀ ମେଥି ଟିକେ ପକେଇଦେମା। ଆଉ ଧନିଆ ପତ୍ର ବି ଆପଣମାନେ ପକେଇ ପାରବେ, ଯେନ୍ ମାନେ ଚାହେଁବେ। ଦେଖୁନ୍, ଧନିଆ ପତ୍ର ବି ପକା ହେଇଛେ। ଆଉ ଗରମ ମସଲା ବି ଟିକେ ପକେଇଦେମା। ହେଟା ବଟର୍ ଟିକେ ଦିଆହେଲା, ଆଠାପି ଦିଆହେଲା, ସେଟା ଆପେ ଆପେ ଗରମରେ ସେଟା ପିଘଲି ଗଲା। ଆଉ ଆମର୍ ପନିର ସବଜି ଦେଖୁନ୍ ରେଡି ହେଇଗଲା। ଦେଖୁନ୍, ଇଟା ଗଏଁଠ କୋବିକେ ମୁଇଁ ଗୋଲ ଗୋଲ କରି କାଟି ଦେଇଛେଁ। ଇଟା ଗୋଲ ପତଲା ପତଲା ଆଲୁ ଏନ୍ତା କାଟିକିନା ଭାଜଲେ ବି ଭଲ୍ ଲାଗ୍ସି। ଇ କହିଲେ ଗୋଲ ଗୋଲ କରି ଭାଜ୍ ବଏଲେ, ତାକେ ମୁଇଁ ଲୁଣ ହଳଦୀ ଟିକେ ବୁଢ଼ା ବୁଢ଼ା ଏନ୍ତା ଲାଗ୍ଲା ଟିକେ, ତ ମୁଇଁ ଲୁଣ ହଳଦୀ ଟିକେ ଦେଇକିରି ବାଫେ ସିଝେଇ ଦେଲି। ସିଝାଲା ପରେ ତାକେ କାଢ଼ି ଦେଇଛେଁ ଦେଖୁନ୍। ଆଉ ଏଟାକେ ତରକାରୀ କଲେ ବି ଭଲ୍ ଲାଗ୍ସି। ଆଉ ସେଥିରେ ବେସନ ଥି, ଆମେ ବେସନ ଥି ଭାଜ୍ମା। ସେଥିରେ ଲଙ୍କା ଗୁଣ୍ଡ, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଦେଇକିନା ଭଲସେ ମିଶେଇଦେମା। ଲଙ୍କା ଗୁଣ୍ଡ ଆଉ ମସଲା ଗୁଣ୍ଡ ଆଉ ହଳଦୀ ଟିକେ ହାଲକା ଏନ୍ତା ଦେଇକିନା ଏନ୍ତା ଘୋଲ୍ ବନାମା କହୁନ୍ ତ, ଯେନ୍ଟାକି ବୁଥି ବୁଥି ଆମେ କରିପାର୍ମା। ଏନ୍ତା କରି ଭଲସେ ତାକେ ଫେଣ୍ଟିଦେମା। ଆଉ ତାୱାରେ ତେଲ ଟିକେ ଦେଇକିନା ସବୁକେ ବୁଥି ବୁଥିକିନା ଦେଇଦେମା। ଆଉ ଲାଲ୍ ଲାଲ୍ କିନା ଭାଜିଦେମା। ଆଜି ଏଇଟା କରା ହେଇଥିଲା। ଏଇଟାକେ କୁରକୁଟି କିନା ଆଲୁ ଭଜା ଏନ୍ତା ଭାଜିଲେ ହେବା, ଆଉ ଟିକେ ବଡ଼ ବଡ଼ ସାଇଜ୍‌ର କରିକିନା ଆଲୁ ସାଙ୍ଗେ ତରକାରୀ, ମସଲା ତରକାରୀ କଲେ ବି ହେବା। ମୁଇଁ ସବୁଟା ଆପଣମାନଙ୍କୁ ଥରେ ଥରେ ଦେଖାବି। ଆଜି ମୁଇଁ ଭଜା ଦେଖେଇଛେ ଆପଣଙ୍କୁ। ଦେଖୁନ୍, ଏଇଟା ଖାଲି ନୁନ୍ ହଳଦୀ ଦେଇକିରି ଭାଜିଲେ ବି ଭଲ୍ ଲାଗ୍ବା, ଆଉ ବେସନ ଥି ଭାଜିଲେ ବି ଭଲ୍ ଲାଗ୍ବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜି ଟିକେ ମୁଇଁ ସନ୍ଧ୍ୟାରେ ଆପଣଙ୍କର ସାଙ୍ଗେ କଥା ହେଇ ନାଇଁ ପାରିଲି, କାଏଁ ଯେ ଟିକେ ବିଜି ରହିଗଲି। ମୋର୍ ଶାଶୁର ଦେହ ଟିକେ ଭଲ୍ ନାଇଁ ଥାଇ, ତାଙ୍କୁ ଯେନ୍ ମାସ୍କ ଲାଗ୍ସି ନାଇଁ ମୁହଁଥି, ହେଟା ଲାଗିଥିଲା। ଗୁଟେଟା ଟିକେ ଲିକେଜ୍ ଥିଲା, ହଉଥିଲା, କାମ ଦଉଥିଲା, ଫେର୍ ବି ଭଲସେ ବୋଧେ କାମ ନାଇଁ ଦଉଥିଲି। ନୂଆଟା ମଗା ହେଇଥିଲା, ଷ୍ଟକ୍ ଥିଲା, ସେଟାକେ ଫେର୍ ଲଗାଲାକେ, ଆଉ ଟିକେ ଲଗାଲା ପରେ ସନ୍ଧ୍ୟାରେ ଭଲ୍ ଅଛନ୍ ସେ। ଲଗାଲା ପରେ ତାଙ୍କର ଛାତିଟା କାର୍ବୋହାଇଡ୍ରେଟ୍ ମୁଇଁ କହିଥିଲି, କାର୍ବୋହାଇଡ୍ରେଟ୍ ନା? ହଁ, ବଡିରେ କାର୍ବୋହାଇଡ୍ରେଟ୍ ଭୁଲି ଯାଏସି, କାର୍ବୋହାଇଡ୍ରେଟ୍ ବଡିରେ ବେଶୀ ହେଇଯାଉଛେ ତାଙ୍କର, ହେଥିର୍ ଲାଗି ହେ ପ୍ରୋବ୍ଲେମଟା ହଉଛେ, ନହେଲେ ଅଲଗା କିଛି ବେମାରୀ ନାଇଁନ, ନା ସୁଗର ଅଛେ, ନା କାଣା ଅଛେ, ନା କାଣା ଅଛେ, କିଛି ନାଇଁନ। ବାକି ସବୁ ଟେଷ୍ଟ କରାହେଇଥିଲା, ସବୁ ଟେଷ୍ଟ ରିପୋର୍ଟ ବି ଠିକ୍ ଅଛେ, ହେନ୍ତା କିଛି ନାଇଁ। ଖାଲି ଗୁଟେ ଜିନିଷ ଲାଗି ତାଙ୍କର ଦିହ ଖରାପ ରହୁଛେ। କାର୍ ଦିହ କେନ୍ଥିର୍ ଲାଗି ଖରାପ ହବା, ଆମେ ତ ଜାଣି ନାଇଁ ପାରୁ ନା, ହେଟା ଆମେ ଆଉ କହିପାରମା କାଏଁ? ଏବେ ଲେକିନ୍ ଭଲ୍ ଅଛନ୍ ସେ, ଭଲ୍ ମାନେ ପୁରା ଭଲ୍ ନାଇଁ ନା, ଟିକେ କର୍ ଭଲ୍ ଅଛନ୍। ଲାଗ୍ବା ମାସ୍କ, ଯେନ୍ଟା କି ଆମେ ସେଟା ଦିନକ ଥରେ ଲଗଉଥିଲୁ, ମଝିରେ ଦୁଇଥର ତିନିଥର ଲାଗୁଥିଲା, ମୁଇଁ କହିଥିଲି ଆପଣମାନଙ୍କୁ। ଫେର୍ ଏଇଟା ତାଙ୍କୁ ଦୁଇ ତିନି ଥର ଲାଗ୍ବା ବୋଲେ ଯାଇକିନା ଫେର୍ କ୍ଲିୟର ହେବା ସେ ଜିନିଷଟା, ବୋଲେ ବଡିରୁ ସେ ଜିନିଷକେ ବାହାର କରସି ସେ ମେସିନଟା। ମୁଇଁ ଥରେ ଦେଖେଇଥିଲି ଆପଣମାନଙ୍କୁ ସେ ଜିନିଷଟା କେନ୍ତା କି ଲାଗ୍ସି କାଣା, ଲେକିନ୍ ସେଥିରେ କପିରାଇଟ୍ ପଲେଇ ଆସିଥିଲା, ହେଥିଲାଗି ଡରେ ମୁଇଁ ଆପଣମାନଙ୍କୁ ନାଇଁ ଦେଖାବାର୍ ସେ, ବୋଲେ ସେଟା କପିରାଇଟ୍ ପଲେଇ ଆସିଥିଲା ହେଟା, ନା? ହେଟା କପିରାଇଟ୍ ହେଇଥିଲା କି ୟେଲୋ ଡଲାର ହେଇଥିଲା? ସରି, କପିରାଇଟ୍ ନାଇଁ, ୟେଲୋ ଡଲାର ହେଇଯାଇଥିଲା। ହେଥିର୍ ଲାଗି ଡର ଲାଗ୍ସି ଇ ସବୁ ଜିନିଷ ଦେଖାବାର୍ ଲାଗି। ମେଡିକାଲ ଉପରେ ଦେଖେଇଦେବେ ବେଲେ ସବୁଟାକେ ୟେଲୋ, କିଛି ନାଇଁ ଥିବା। ହେଦିନ ମୁଇଁ ସମ୍ବଲପୁରୀ ଡ୍ରେସ୍ ଦେଖେଇଥିଲି, ସେଟାକେ ୟେଲୋ ଡଲାର। ଏନ୍ତା ହେଇଯାଉଛେ, କାଁ ଯେ ହଉଛେ, ମୁଇଁ ତ ୟୁଟ୍ୟୁବର କିଛି ବୁଝି ନାଇଁ ପାରବାର୍। ଏନ୍ତା ସବୁ ଜିନିଷ ହଉଛେ। ରନ୍ଧା ବଢ଼ା ସରଲାନ, ଏବେ ମିକ୍ସ ଭେଜ୍ ହେଇଛେ, ଯେନ୍ଟା କି ପରିବାକେ ଷ୍ଟିମ୍ କରିକି ମୁଇଁ ଆଗରୁ ବି ଦେଖେଇଥିଲି। ଆଉ ଯଦି ମିକ୍ସ ଭେଜ୍ କେନ୍ତା କରସୁଁ, ଆପଣମାନେ ବିନା ଛାନିକିନା କେନ୍ତା କି ଷ୍ଟିମ୍ ଦେଇକିନା କରିହେବା, ଯେନ୍ ମାନେ ଯଦି ଇଣ୍ଟରେଷ୍ଟ ନେବେ ବୋଲେ କହେବି। ମୁଇଁ କେତେ ଜଣଙ୍କର ନାଁ ନେବାର କଥା, ଯେନ୍ ମାନେ ମତେ ଜଏନ୍ କରିଛନ୍, ମୁଇଁ ସେମାନଙ୍କର ନାଁ ନେଇ ନାଇଁ ପାରବାର୍। କାଲି ସିଓର ସେମାନଙ୍କର ନାଁ ନେବି ମୁଇଁ, କାଁ ଯେ ମୋର୍ ଶାଶୁର ଦେହ ଲାଗି ଇଆଡ଼େ ଘର ଟେନସନ୍, ଇଆଡ଼େ ପୂଜା ପାଠ ଥିଲା, ଇଥି ଟେନସନ୍ ଲାଗି ମୁଇଁ ନାଁ ବୋଲେ ଭଲସେ ନେଇ ନାଇଁ ପାରୁଥାଇ। ଆଉ ମୁଇଁ ଇନଷ୍ଟାଗ୍ରାମ ନାଇଁ ବି ଖୁଲୁଥାଇ, ଦେଖଲି ଖୁଲିକିନା ବୋଲେ ମତେ ବହୁତ ଖରାପ ଲାଗଲା ସେମାନଙ୍କର ଲାଗି। ଆଉ ମୁଇଁ ସିଓର ତାଙ୍କର ନାଁ ନେବି ଆଉ ନାଁ କହେବି। ଆଉ କାଲି ବ୍ଲଗରେ ସେମାନଙ୍କର ମୁଇଁ କହବା, ମତେ ହ୍ୱାଟ୍ସଆପ୍ ନମ୍ବର ସେମାନେ ପଠଉନ୍, ଆଉ ସେଥିରେ ମୁଇଁ ଇଏ କରବି, ତାଙ୍କୁ କଥା ହେବି। ଆଉ ଇ ଭିଡିଓରେ କାଣା ସବୁ କହେବି, ଫୋନ୍ କରବେ ମତେ, ସେଥିରେ ମୁଇଁ ମୋର୍ ଫୋନ୍ ନମ୍ବର ଦେଇଦେବି, ନହେଲେ ଯେନ୍ ମାନେ ମତେ ଜଏନ୍ କରିଛନ୍ ମତେ ଫୋନ୍ କରିପାରନ୍। ଆପଣମାନେ ତମର ହ୍ୱାଟ୍ସଆପ୍ ନମ୍ବର ଦେଲେ ବି ମୁଇଁ ଆପଣଙ୍କ ସାଙ୍ଗେ କଥା ହେବି। ଟିକେ ଡେରି ହେଇଗଲା, ହେଥିର୍ ଲାଗି ସରି। ଆବୁ, ଆ ଟିକେ ପଲା, ଆ ଟିକେ, ବାଏ କହିଦେମା। ଗୋଲୁ ଆସିଛେ, ଗୋଲୁ। କାଲି ଭିଡିଓରେ ମିତ୍ ବାବୁକେ ଦେଖିଥିବେ, ଆଜି ଦେଖୁନ୍ ରିତ୍ ବାବୁକେ। ଟିକେ ହାଇ କର। ଗୁଡ୍ ଇଭିନିଂ ନାଇଁ କହୁ? କାଁ ସେ ସେ ହଉଛୁ? ଆଜି ସାଇକେଲ ଚଲେଇ ଯାଇଥିଲୁ? ହଁ, ଠିକ୍ ଅଛେ, ଆଜିର ବ୍ଲଗକେ ରଖମା ଇନ। ଆପଣମାନେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଯେନ୍ ମାନେ ସବସ୍କ୍ରାଇବ ନାଇଁ କରି, ବାଏ, ଗୁଡ୍ ନାଇଟ୍।